ତ ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଜି ଫେର୍ ଗୁଟେ ନୂଆ ଭିଡିଓ ଷ୍ଟାର୍ଟ କର୍ମା। ଆଜିକା ହେଲା ଆମର 4 ନମ୍ବର ଦିନ, ଯେନ୍ଟା କି ଅଛୁ ଅମୃତସର ପଞ୍ଜାବରେ। ଗଲା କାଲି ଇ ଜାଗାନୁ ହିଁ ଏଣ୍ଟ୍ରି ହେଇଥିଲା, ଗୋଲ୍ଡେନ ଟେମ୍ପଲନୁ ଆମେ ଦେଖିକରି ଆଇଥିଲୁ। ଆଉ ଆଜ୍ ନେ ଆମେ ଜାଲିଆଁୱାଲା ବାଗକେ ଯିମୁ, ଯେନ୍ଟା କି ଆମର ବହୁତ ଇତିହାସ ଅଛି, ଆମେ ଇତିହାସରେ ବି ପଢିଛେଁ। ବହୁତ ହି ବଢିଆ ଜାଗାଟେ ପୁରା। ଅମୃତସର ଗୋଲ୍ଡେନ ଟେମ୍ପଲ ଯେନ୍ ସେଟା ଅଛି, ସେ ଟେମ୍ପଲନୁ ଇନ ପୁରା ପାଖେ ଲାଗିକରି ଅଛି। ଯାଉଁ ଦେଖମା ଭିତରେ କେନ୍ତା ଅଛି, କାଣା ଅଛି, ସବୁ ଟିକେ ଟିକେ। ଭିତରେ ଏଣ୍ଟ୍ରି କରଲା ବେଲେ ହିଁ ଦେଖୁନ୍ କେତେ ବଢିଆ ବନେଇଛନ୍ ଧୁଇ ୱାଲ୍ ମାନକୁ। ଏଟା ହେଲା ଜାଲିଆନାୱାଲା ବାଗ। କେତେ ସୁନ୍ଦର ସଜା ହେଇଛେ ଦେଖୁନ୍, ପୁରା ପ୍ରପର ଗ୍ରିନେରୀ ମେଣ୍ଟେନ୍ କରା ହେଇଛେ। ଗଲା ଥର ଆଇଥିଲି, ଏଇଟା କନଷ୍ଟ୍ରକ୍ସନ କାମ ଚାଲିଥିଲା, ଆଉ ଏଥର ପୁରା ସବୁ ଅଲମୋଷ୍ଟ କମ୍ପ୍ଲିଟ୍। ଏଟା ଦେଖୁନ୍, ପହଲା ଗୁଟେ ଦୀପ ଷ୍ଟାଇଲର ଗୁଟେ ବନା ହେଇଛେ, ଏଟା ପାଏନ୍ ଝରୁଛେ, ବଢିଆ ସୁନ୍ଦର ଦିଶୁଛେ ପୁରା। ଦାଦା, ଭଲ ଲାଗୁଛେ କି ନି? ବହୁତ ବଢିଆ ଲାଗୁଛେ। ଏଟା ଗୁଟେ ନୂଆ ସିଷ୍ଟମର। ଦୀପଟେ ପାଏନ୍ ଝରୁଛେ ପୁରା। ଏଟା ସେ ଗ୍ରେନେଡରେ ବନା ହେଇଛେ। ହଁ। ଏଟା ଦେଖୁନ୍ ଜାଲିଆନାୱାଲା ବାଗ, ଏଟା ଏଣ୍ଟ୍ରି କରି ସାରଲା ପରେ ତାପରେ ଯିମା ଆମେ, ସବ୍ ଯେନ୍ ବାଟୁ ଯାଉଛନ୍, ଆମେ ହେ ବାଟୁ ଯିମା। ଭିଡିଓ ଦେଖୁଥାଉନ୍, ବହୁତ ହି ବଢିଆ ଲାଗବା। ଇନ ଇତିହାସ ଜୁଡ଼ିଛେ, କେନ୍ତି ଜେନେରାଲ ଡାୟର ଗୁଲି ଫାୟାର କରବାର୍ ଲାଗି କହିଥିଲେ, ତାର ସେଟା ଫାୟାର ହେଇଥିଲା ସବୁ, ସେଟା ଦେଖମା। ଗ୍ୟାଲେରୀ ମାନେ ବନେଇଛନ୍, ଏଟା ଗୁଟେ ଗ୍ୟାଲେରୀ। ଚିନ୍ତା ହିସାବେ ହରତାଲ କରିଥିଲେ। ଭିତରେ ଦେଖୁନ୍ ଆଉ ଗୁଟେ ଏଇଟା ଏସି ଲାଗି ବହୁତ ବଢିଆ। କିଛି ଚିନ୍ତା ହିସାବେ ଦେଖୁନ୍, ଏଇଟା ହରତାଲ ଚାଲିଥିଲା, ଆଉ ଏନ୍ତା ଗୁଲି ମାଡ଼ ହେଇଥିଲା। ଦେଖୁନ୍, ସବୁ ଏଟା ସବୁ ଲେଖା ହେଇଛେ, କେନ୍ତା ହେଇଥିଲା, କାଣା ହେଇଥିଲା। ଆଉ ଇଆଡ଼େ ବି ଏନ୍ତା ସ୍କ୍ରିନ୍ଟେ ବନା ହେଇଛେ। ଏଟା 3 ନମ୍ବର ହଲ୍, ଏନ୍ତା ସବୁ ଦେଖୁନ୍, ଇଆଡ଼େ ବି ଅଛେ। ସେ ଭିତରୁ ବାହାରି ଗଲୁ, ଏବେ ଫେର୍ ଯାଉଛୁ ଇ ସାଇଡ୍ରେ। ବଢିଆ ପୁରା ରାସ୍ତା ମାନେ ଦୁଇ ସାଇଡ୍ ଗଛ ମାନେ ଜଗା ହେଇଛେ, ବଢିଆ ଲାଗୁଛେ ଦେଖୁନ୍। ଆଉ କେନ୍ତା ମଝିନୁ ଘାସ ଅଛେ ଯେ ପୁରା ଗ୍ରିନେରୀ ବଢିଆ ଲାଗୁଛେ ପୁରା। ଜାଲିଆନାୱାଲା ବାଗ ଗଲା ଥର ହେଇଥିଲା, ଏଇଥର ବହୁତ ପୁରା ଚେଞ୍ଜ ହେଇଯାଇଛେ। ଗୋଟେ ଅଲଗା ହିଁ ଲାଗୁଛେ। ଦାଦା, ଭଲ ଲାଗୁଛେ କି ନି? ଭଲ ଲାଗୁଛେ। କେଁ ହେଲା, ଟିକେ ପୁରା ଶାନ୍ତି ଲାଗୁଛେ? ଶାନ୍ତି ମାନେ। ହେନ୍ତା ପୁରା ପରିବେଶ ଅଛେ। ହଁ। ଭଲ ଲାଗୁଛେ ଦେଖୁନ୍। ତ ଯାଉଁ ଦେଖମା ଯାଉଁ ସବୁ ଆଗକେ ଇତିହାସ। ଏଇ ଜାଗାକେ ଆସବେ ବେଲେ ଆପଣ ବି ମାନେ ଫିଲ୍ କରି ପାରବେ। ପୁରା ଫିଲ୍ କରି କରି କାନ୍ଦି ପକାବେ ପୁରା। ଏନ୍ତା ଲାଗୁଛେ। ଏନ୍ତା ହିସାବେ ଦେଖ, ସେ ଗୁଲି ମାନେ ଯେନ୍ ବାଜିଛେ, ସବୁଆଡ଼େ ଅଛେ ପୁରା। କୁଆଁ। ଇ କୁଆଁକେ ଡେଗିଥିଲେ ବଞ୍ଚିମୁ ବୋଲି, ଲେକିନ୍ କୁଆଁ ତ ଜାନୁଛନ୍ କେଡ଼େ ଅଛି। ଗୁଲି ମାନେ ବାଜିଛେ। ନୁହେଁ, ଏଟା ଅଧା ଲୋକ୍ ତ ଆମେ କୁଆଁକେ ଇନକେ ଡେଗିଥିଲେ, ତ ଆମେ ସେ ଗୁଲି ମାଡ଼ ଯେନ୍ ପଡୁଥିଲା ବେଲେ ସେମାନେ ବି ମରିଗଲେ ବହୁତ। ଏନ୍ତା ପୁରା ପ୍ରୋଟେକ୍ଟ କରି ରଖା ହେଇଛେ କୁଆଁ ଏଟା। ଇଆଡ଼େ ଯେନ୍ ଫାୟାର ହେଇଥିଲା ଗୁଲି ମାନେ, ଏଥର ଜନା ଯିବା। ଯାହା ଯାହା ହ୍ୱାଇଟ୍ ସର୍କଲ୍ ଭିତରେ ଅଛେ ଦେଖୁନ୍, ସବୁଆଡ଼େ ଗୁଲି ମାନେ ବାଜିଥିଲା। ଏଟା ଜାଲିଆନାୱାଲା ବାଗ, ଆପଣ ସର୍ଚ୍ଚ କରିଦେବେ, ତାର ହିଷ୍ଟ୍ରି ଆପଣ ପୁରା ଜାନିଯିବେ। ମୁଁ ତ ଯେତ୍କି ଜାନିଛେଁ କହୁଛେଁ। ଏଟା ଦେଖୁନ୍, ଗୁଲି ମାନଙ୍କର ଚିହ୍ନା ମାନେ ବି ଅଛେ ଦେଖୁନ୍, ନେମ୍ ଏଟା ବାହାର। ସେ ଦେଖୁନ୍, ପୁରା ଇ ଦୁଇଟା ପୁରା କ୍ଲିୟର ଜନା ଯାଉଛି ଦେଖୁନ୍। ଇଟାର ସବୁ ଗୁଲି ମାନେ ଚିହ୍ନା ମାନେ ନେମ୍ ଏଟା ବାହାର। କେତେ ଧରିଆ ଗୁଲି ବାଜିଛେ ବେଲେ ଭାବୁନ୍, ମନୁଷ୍ ଦିହେଁ ବାଜିଥିଲେ କେନ୍ତା ହେଇଥିବା ସେ ସମୟ କି। ହିଷ୍ଟ୍ରି ଦେଖୁନ୍, ପୁରା ସବୁ ଲେଖା ହେଇଛେ। ଯେନ୍ମାନେ ପଢ଼ବାର୍ ଲାଗି ଚାହୁଁଛନ୍, ପଜ୍ କରିକି ସ୍କ୍ରିନସଟ୍ କରି ପଢ଼ି ପାରବେ। ସେ ଜାଗାନୁ ବାହାରଲୁ, ଯେନ୍ ୱାଲ୍ ଅଛେ, ଫେର୍ ଇଟା ଆସ୍ଲୁ, ଇନ ଫେର୍ କାଣା ଗୁଟେ ଅଛେ, ଗ୍ୟାଲେରୀ 3, ତିନିଟା ଚାରିଟା ଗ୍ୟାଲେରୀ ଏନ୍ତା ବନିଛେ, କେତେ ନିଟ୍ ବନିଥିବା ତ ଆମେ ବି ନାଇଁ ଜାନୁ, ଆଗକେ ଦେଖମା ସବୁ। ଆଉ ଗୁଟେ କାନ୍ଥି ଇଟା ସେ ରାଇଟ୍ ସାଇଡ୍ ରେ ପୁରା ଅଛି, ତ କେତେ ନି କେତେ ଗୁଲି ବାଜିଛେ, ପୁରା କୁଚା ହେଇଯାଇଛେ କାନ୍ଥି। ଯେତେଟି ଗୁଲି ବାଜିଛେ ଦେଖୁନ୍, ସବୁ ଯାହା ମାର୍କ କରାହେଇଛେ, ଭାଙ୍ଗି ଯାଇଛେ ଇଟା ମାନେ। ଦେଖୁନ୍, ଦେଖିପାରୁଥିବେ। ଏନ୍ତା ପୁରା ପ୍ରୋଟେକ୍ଟ କରି ରଖିଛନ୍ ଦେଖୁନ୍। ଏଟା ଜାଲିଆନାବାଗର ସବୁଆଡ଼େ ପୁରା ଫାୟାରିଂ ହେଇଥିଲା ଗୁଲି। ଏଡ଼କିଟେ ଗୁଟେ ବାଗ ଦେଖୁନ୍, ଏଟା ତାର ଏଡ଼କିଟେ ଗୁଟେ ଏଟା ବଗିଚାନୁ ସବୁ ହେଇଥିଲା ଏଟା। ଏଟା ଗୁଟେ ୱାଲ୍। କେତେ ବଢ଼ିଆ ରେଷ୍ଟ କରବାର୍ ଲାଗି ଜାଗା ବନା ହେଇଛେ। ସେ ଜାଗାନୁ ଆମେ ଦେଖିକିରି ଆସ୍ଲା, ଏଟା ଯେନ୍କି ଆସ୍ଲା। ଆଉ ଏଟା ଦେଖୁନ୍, ସେ ଫୁଲ୍ ଫୁଲା ଜଗି ଦେଖୁନ୍ ପାନିର। ଏଟା ସ୍ତମ୍ଭଟେ ବନା ହେଇଛେ। କେତେ ସୁନ୍ଦର ଦିଶୁଛେ ଦେଖୁନ୍, କେତେ ବଢ଼ିଆ ବନା ହେଇଛେ ସବୁ। ଟୋଟାଲ ପୁରା ବାଗଟା କିଛି ଏନ୍ତା ପ୍ରକାରରେ ଅଛେ। ଦେଖୁନ୍, ଏଟା ମଶାଲ ଗୁଟେ ବି ଜଲା ହେଇଛେ, ସବୁବେଲେ ଜଲୁଛେ ବେଲେ ଲାଗୁଛେ ଏଟା। ଇ ବାଗ ଭିତରେ ଅଛେ, ଜୁତା ଖୁଲିକିରି ଭିତରେ ଯିବାର ପଡ଼ବା ହେନକେ। ଆଉ ଇନ ବି ଗୁଟେ ହଲ୍। के लिए क्रांतिकारियों की अगुवाई करेगा, बल्कि उसकी शहादत के बाद भी उसका नाम हर भारतीय की ସରଲା, ସବୁ ଭଲସେ ଦେଖଲୁ। ଏବେ ଏଟା ଏକ୍ଜିଟ୍ we. କେନ୍ତା ଲାଗଲା ଭିଡ଼ିଓ, କମେଣ୍ଟରେ କହେବେ। ଗଲା ଭିଡ଼ିଓରେ ଆମେ ରାତି ଦେଖିଥିଲା, ଆଜି ଦେଖୁନ୍ ଦିନ ବେଲି କେନ୍ତା ଦିଶୁଛେ ଯେ। ଏଟା ବାଟ୍ ଏ।